ଦୁନିଆରେ ଯେତେ ବି ସଫଳ ମନୁଷ ଦେଖବ, ସମକିର ଜୀବନରେ କାମ କରବାର୍ ଲାଗି କେତେବେଲେ ବି କାଲି କର୍ମୁ ବୋଲି ନାଇଁ ଭାବୁଥାଏ। ସେମାନଙ୍କର ଜୀବନରେ ଗୋଟିଏ ନିୟମ ଥିଲା, କାଲିର କାମ ଆଜି କରିଦିଅ ଓ ଆଜିର କାମ ଇହାଦେ କର। ଯେତେବେଲେ ବଞ୍ଚିଛେ ସମିଆ, ସେ ସମିଆକେ ଆଗକେ କାଣା କରବ, ଯେତେବେଲେ ଭାବି ନବ ଆଗକେ କାଣା କରବ, ସେ କାମକେ ବି ଇହାଦେ କରିଦିଅ। That is of real secret of success. ଇ କଥାକେ ଯେନ୍ ମନୁଷ ଜାଣିଗଲା, ସେ ମନୁଷ ଜୀବନରେ ସେତେ ଆଗକେ ବଢ଼ି ପାରବା। ଜୀବନର ଏତେ ବଡ଼ ଗୋଲ ରଖ, କେତେବେଲେ ବି ବେକାରୀ କଥା ହେବାର ସମୟ ନି ଥିବା। ନିଜକେ ଏତେ ସଫଳ ହେଇଯାଅ ଯେ କାହାରି ଚର୍ଚ୍ଚା କରବାର ସମୟ ନି ଥିବା। ନିଜକେ ଏତେ ସଫଳ ବନେଇ ଦିଅ ଯେ ପୂଜା ପରବ କିଛି ମନେ ନି ରହୁ କି ବିହା ବର୍ପଣ ମନେ ନି ରହୁ। ସେ ଦିନୁ ପୂଜା ଆରମ୍ଭ ହେବା ଯେତେବେଲେ ତୁମେ ସଫଳ ହେବ। ଜୀବନରେ ଜାଣା ବି କରୁଛ, ଜାଣା ବି ଲକ୍ଷ୍ୟ ଅଛି, ପାଇବାର୍ ଲାଗି ମଜା ଲାଗବାର ଦରକାର। କାରଣ ପଛେ ଇଟା ନାଇଁ ଭାବବାର କଥା ଯେ ମଜା ନାଇଁ ଲାଗବାର, ନାଇଁ ଭାବବାର କଥା। ଯେନ୍ ବି କାମ କରୁଛ, ସେ କାମ ମଜା ଲାଗୁଛି ବେଲେ ପୁରା ସମ୍ଭବ ଏ। ଯେନ୍ଟା ବି ତୁମର ଲକ୍ଷ୍ୟ ଏ, ସେ ଲକ୍ଷ୍ୟ ପୁରା ମିଲବା ହିଁ ମିଲୁ। ସେ ଲୋକମାନେ ହିଁ ଗଧା ଅନ୍ ଯେନ୍ ମାନେ କହେସନ୍ ମନ ନାଇଁ ଲାଗବାର, ଅଲସୁଆ ଲାଗୁ କରିପାରେ, ମୋର୍ ଦ୍ୱାରା ନାଇଁ ହୁଏ। ଇ ସବୁ ଗୁଡ଼ାକ କାଗଜରେ ଆଜି ଲେଖିକରି ଜାଲି ଦିଏ। ଦୁର୍ବଳିଆ ଲୋକ ସେତେବେଲେ ଅଟକିସନ୍ ଯେତେବେଲେ କଥା ହେଇଯାଏସନ୍। ଜିତବାର୍ ଲୋକ ସେତେବେଲେ ଅଟକିସନ୍ ଯେତେବେଲେ ଜିତି ଯାଏସନ୍। ଜିତବାର୍ ପରେ ବି ନି ଅଟକ। ଜୀବନରେ ଜାଣା ବି କରୁଥିସନ୍, କିଛି କରବାର୍ ହେଲେ ବି ଅଟକିବାର୍ ଲାଗି ହଜାର ଜଣ ଆଇବେ, ହେଲେ ଅଟକିବାର୍ ଲାଗି ଚିନ୍ତା ନି କରବାର୍ କଥା। ଭିଡ଼ିଓରେ ଲାଷ୍ଟ ଟିକେ ବାକି କହିବି, ସବୁଦିନ ସକାଳୁ ଉଠ, ନିଜର ଲାଗି ଲକ୍ଷ୍ୟ ବନ ଓ ନିଜର ଲାଗି ପୁରା ଦିନ ନିଜର ଲକ୍ଷ୍ୟ ପହଞ୍ଚିବାର ଲାଗି ଚେଷ୍ଟା କର। ନିଜର ସଫଳ ପୁରା ପହଞ୍ଚିଯିବା ନିଜର ଗୋଲ ନିକି।